ଜୁହାର। ଅର୍ଗସ ରେଡିଓ ସବୁବେଲେ ବିନ୍ଦାସର ଗୁଟେ ଫ୍ରେଶ ଆର୍ ଦମଦାର ଏପିସୋଡକେ ନେଇକରି ଆସୁଛେଁ ମୁଇଁ ଶମ୍ଭୁ। ଦର୍ଶକ ବନ୍ଧୁ, ଆପଣମାନେ ଜାନିଥିବେ ଯେ ପଶ୍ଚିମ ଓଡ଼ିଶାରେ ବଡ଼ ବଡ଼ ସିଙ୍ଗର ଅଛନ୍, ଆର୍ ସେମାନଙ୍କର ଭିତରୁ ଜଣେ ବେଦର୍ଦି ଗୀତ ଗାଏସନ୍। ଆର୍ ସେ ପଶ୍ଚିମ ଓଡ଼ିଶାରେ ନାଇଁ ସେ କି ଓଡ଼ିଶାରେ ବି ନାଇଁ ସେ, ସାରା ଭାରତ ନେ ସବୁଆଡ଼େ ଯାଇକିରି ଗୀତ ଗାଇକିରି ରେକର୍ଡ ସୃଷ୍ଟି କରିଛନ୍। ଆପଣମାନେ ମୋର୍ ନୁ ବି ସେ କଳାକାରକେ ବେଶୀ ଜାନିଥିବେ। ସେ ହଉଛନ୍ ଉମାକାନ୍ତ ବାରିକ। ଦର୍ଶକ ବନ୍ଧୁ, ଆସୁନ୍ ସିଧା ତାକର ପାଖକେ ଯିମା ଆର୍ ତାକର ଠାନେ ମିଠା ମିଠା କଥା ଦୁଇ ପଦ ହେମା ଆର୍ ସୁନ୍ଦର ସୁନ୍ଦର ଗୀତ ଦୁଇ ପଦ ଶୁଣମା। ମଝି ଦରିଆରେ ସଲା ବଲା। ଡମ୍ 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 ଢୋଲ ବାଜୁଛେ। ଖଲ ବଲ ରେ ଚଲା ମଲା। ଧୂପ୍ ପାକ୍ ଧୂପ୍ ପାକ୍ ବତୀ ଜଲୁଛେ। ଆରେ ମଝି ଦରିଆରେ ସଲା ବଲା। ଖଲ ବଲ ରେ ଚଲା ମଲା। ରୋହି ସାଙ୍ଗେ, ରୋହି ସାଙ୍ଗେ ଇଲିସିର ବାହାଘର। ରୋହି ସାଙ୍ଗେ ଇଲିସିର ବାହାଘର। ବହୁତ ବଢ଼ିଆ ଲାଗଲା ଫିଲ୍ମ I love ଗୀତ ଶୁନିକିରି। ଆର୍ ଦର୍ଶକ ବନ୍ଧୁ ମାନେ ବି ଚାହେସନ୍ ଯେ ଆପଣଙ୍କ ଠାନୁ ଆର୍ ଗୀତ ଶୁନି। ହଁ, ହଁ, ହଁ। ତ ଆପଣ ସମ୍ବଲପୁରୀ ଗୀତ ଗାଇବାର ସାଙ୍ଗେ ସାଙ୍ଗେ ଓଡ଼ିଆ ଜଗତରେ ବି ଆପଣ ଗୀତ ଗାଇଛନ୍। ହଁ। ଯେନ୍ଟା କି ଓଡ଼ିଆ ଚଳଚ୍ଚିତ୍ରରେ ଗୀତ ଗାଇଛନ୍, ଅଭିମନ୍ୟୁ ସିନେମା ରହେଲା, ହଁ, ହଁ। ଏସିପି ରଣବୀର ରହେଲା, ଆଜ୍ଞା। ତାପରେ ଆହୁରି ବି ଗୀତ ରହେଲା କି ଲାଲ ଟହ ପାତର ଘଟା ଯେନ୍ ନାଇଁ, ଲାଲ ଟହ ସେଇ ଗୋଲାପ, ହଁ। ସେଇ ଗୋଲାପ, ସେ ଗୀତ ବି ଆପଣ ଗାଇଛନ୍। ତ ତାର ସାଙ୍ଗେ ସାଙ୍ଗେ ଆପଣ କେନ୍ତା ନିଜକୁ ଫିଲ୍ କରସନ୍? ସେନକେ ଗଲେ ତ ଓଡ଼ିଆ ମାର୍କେଟକେ ଯେ ହେଲେ ବି ଯିବା ଲାଗି ଚାହେଁସି। ଅବଶ୍ୟ ମୋର୍ ଭାଗ୍ୟ ଆଏ, ମୋର୍ ବଡ଼୍ ଭାଗ୍ୟ ଏ ସମ୍ବଲପୁରର୍ ଗୁଟେ ଯାଇକରି ମୁଇଁ ମାନେ 10-11ଟା ଗୀତ ଗାଇଛେଁ ଓଡ଼ିଆ ମାର୍କେଟରେ। ଏଇଟା ଗୁଟେ ନସିବର କଥା ଆଏ ଯେ ଲୋକମାନେ ଯେ ଆମର ଇନ ପଶ୍ଚିମ ଓଡ଼ିଶାର ସିଙ୍ଗର ମାନେ ବହୁତ ଚେଷ୍ଟା କରୁଛନ୍ ବି ଯାଇ ନାଇଁ ପାରବାର୍। ଆମକୁ ଭଗବାନ ନେଇଛେ ଏନକେ, ବହୁତ ବଡ଼ ନସିବର କଥା ଆଏ। ତ ଆପଣ କେବେ ନି ଚାହିଁ ଯେ ମୁଇଁ ଜଣେ ପଶ୍ଚିମ ଓଡ଼ିଶାର ସିଙ୍ଗର ହେନି, ତାପରେ ଓଡ଼ିଶାର ହେନି, କି ତାପରେ ମୁଇଁ ସାରା ଭାରତ ବର୍ଷ ନେ ନାଁ କମାବି ସିଙ୍ଗର ହେଇକିରି, ଆପଣଙ୍କର ଏମ୍ ଅଛେ କି କାଣା? ହଁ, ହଁ, ଏମ୍ ଅଛେ, ଏମ୍ ଅଛେ, ହଁ। ତ ଆମେ ଏଛେନ୍ ରିସେଣ୍ଟଲି ଗୁଟେ ଜିନିଷ ଦେଖବାକେ ପାଇଛୁଁ ଯେ ଆପଣ ବମ୍ବେ ଭଳିଆ ଜାଗାକେ ଯାଇକିରି କାର୍ଯ୍ୟକ୍ରମ କରିଛନ୍। ଏଟା ତ ଆହୁରି ବଡ଼ ମାନେ ପ୍ରାଉଡର କଥା ଆଏ ଯେ, ତାର ମାନେ ମୋର୍ ମା ବାପାର, ମୋର୍ ଫ୍ୟାମିଲିର ଗୁଟେ ଗର୍ବର କଥା ଆଏ ସମସ୍ତଙ୍କର ଯେ ମୁଇଁ ଯାଇକରି ବମ୍ବେ ଯାଇକରି ଆଲକା ୟାଗ୍ନିକ, ଯେ କି ମ୍ୟାଡ଼ାମ୍ ମାନେ ବଲିଉଡ ଦୁନିଆର କୁଇନ୍, ମାନେ ସିଙ୍ଗିଂ କୁଇନ୍ ଆନ୍, ତାଙ୍କର ସାଙ୍ଗେ କରିଛୁଁ ଇସ୍କ ବାଲି ବାରିଶ, ଯେନ୍ ଗୀତ ଆଲବମ୍ର ନାଁ ହଉଛେ। ତ ସେଟା ଆପଣଙ୍କର ଗର୍ବ ନାଇଁ ସେ। ହଁ। ଯେହେତୁ ପଶ୍ଚିମ ଓଡ଼ିଶାରୁ ଆପଣ ଜନ୍ମ ନେଇକି ଯଦି ଦିଲ୍ଲୀରେ, ବମ୍ବେରେ କାର୍ଯ୍ୟକ୍ରମ କରି ହଁ, ହଁ। ପଶ୍ଚିମ ଓଡ଼ିଶାର ଏଇଟା ଗର୍ବ। ଓଡ଼ିଶାର ଗୁଟେ ଗର୍ବ। ସମ୍ବଲପୁରର ଗର୍ବ, ପଶ୍ଚିମ ଓଡ଼ିଶାର ଗର୍ବ। ତ ଇଥିର୍ ଲାଗି ପହେଲା କାହାକେ ଆପଣ ଥ୍ୟାଙ୍କସ୍ କହେବେ, କାଣା କହେବେ? ପହେଲା ତ ମୁଇଁ ମୋର୍ ମା ବାପାକେ ଥ୍ୟାଙ୍କସ୍ କହେମି, ତାପରେ ମୋର୍ ଭାଇ ବହେନ୍, ମୋର୍ ୱାଇଫ୍, ମୋର୍ ଛୁଆକେ ଥ୍ୟାଙ୍କସ୍ କହେମି, ମୋର୍ ଶ୍ୱଶୁରର୍ ଘରକୁ ମୁଇଁ ଥ୍ୟାଙ୍କସ୍ କହେମି। ସମସ୍ତେ ଏଥି ମତେ ବହୁତ ହେଲ୍ପ କରିଛନ୍ ସମସ୍ତେ। ଆଚ୍ଛା, ଯେତେବେଲେ ଓଡ଼ିଆ ସିନେମା ଗୀତ ଗାଇଲେ, ତ କେନ୍ତା କରି ସେ ଜାଗାକେ ପହଞ୍ଚି କରି ଗୀତ ଗାଇ ପାରଲେ ଆପଣ? ମତେ ଓଡ଼ିଆ ସିନେମାରେ ସୀତାରାମ ଅଗ୍ରୱାଲ ଜି, ଯିଏ କି ସାର୍ଥକର ଓନର୍ ଆନ୍, ସେମାନେ ମତେ ନେଇକରି, ଆକ୍ଚୁଆଲ ମୁଇଁ ଇଆଡ଼ର ଗୁଟେ ଚଲତା ଫିରତା ନାଇଁ ଜାନଲା ସିଙ୍ଗର ଥିଲି, ମତେ ନେଇକରି ପୁରା କେନେ ବସେଇ ଦେଲେ, ସେଟା ହଉଛନ୍ ସୀତାରାମ ଅଗ୍ରୱାଲ ତ ସାର୍। ସେଥିର୍ ଭିତରୁ, ହଁ। ସେ ଓଡ଼ିଆ ସିନେମାରେ ଯେନ୍ ଗୀତ ଗାଇଛନ୍, ସେଥିର୍ ଭିତରୁ ପଦେ ରଚରେ ଗୁନଗୁନାମା। ମଝି ଦରିଆରେ ସଲବଲ, ଖଲବଲ ହେ ଝଲମଲ, ରୋହି ସାଙ୍ଗେ, ରୋହି ସାଙ୍ଗେ ଇଲିସିର ବାହାଘର। ଏ ପିଲା ଆ, ଆ, ଆ। ରୋହି ସାଙ୍ଗେ ଇଲିସିର ବାହାଘର। ବହୁତ ବଢ଼ିଆ ଲାଗଲା ଦାଦା। ଯେ ଆପଣ ଇ ଗୀତ ଗାଇବାର ଭିତରେ ଆପଣଙ୍କର ଗୁଟେ ଅର୍କେଷ୍ଟ୍ରା ଗ୍ରୁପ ବି ରହିଛେ, ହଁ। ମା ଇଷ୍ଟଦେବୀ। ମା ଇଷ୍ଟଦେବୀ ମେଲୋଡି, ହଁ। Melody group. ଆପଣ ବହୁତ ସୁନ୍ଦର ସୁନ୍ଦର ଝିଅମାନଙ୍କୁ ନେଇକିରି ଯାଏ। ହଁ, ହଁ। ଆର୍ ମଝିରେ ଥରେ ଆପଣଙ୍କର ହିଟ୍ ହେଇଥିଲା ସଞ୍ଜୁ ମହାନ୍ତି, ହଁ। ଆରୁ ଉମା ବୋଲି। ହଁ। ଆର୍ ଦର୍ଶକ ବନ୍ଧୁ ମାନେ ଏନ୍ତା ଫିଲ୍ କରିଥିଲେ ଯେ କି ଉମା ଆର୍ ସଞ୍ଜୁ ମହାନ୍ତି ବିହା ହେବେ କେଁ ବୋଲି। ହଁ, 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 ହଁ। ଏନ୍ତା ଦର୍ଶକ ମାନେ ଫିଲ୍ କାଁ ହେଲା କରସନ୍? ଦେଖୁନ୍, ସେ ଗୀତ ମାନେ ସବୁବେଲେ ବାହାରୁଛେ କି ନି, ଆକ୍ଚୁଆଲ ସଞ୍ଜୁ ମହାନ୍ତି ମତେ ଦାଦା କହେସନ୍, ବଡ଼ ଦାଦା କହେସନ୍, ମୁଇଁ ତାଙ୍କୁ ବହେନ୍ କହେସି। ଆଉ ଯେନ୍ ଯେନ୍ ବି ଶୈଳ ଦିଦିକେ ଦିଦି କହେସି, ପମି ଦିଦିକେ ଦିଦି କହେସି, ରୋଜାଲିନ୍, ଏବେ ଯେନ୍ ରୋଜାଲିନ୍ ସିଙ୍ଗର ଆଇଛନ୍, ତାଙ୍କୁ ବହେନ୍ କହେସି। ହେନ୍ତା କିଛି ଆମର୍ ଗୀତ ଶୁନିକରି, ଗୀତ ଲଭ୍ ବାଲା, ମୁଇଁ ତତେ ଲଭ୍ କରୁଛେଁ, ମୁଇଁ ତତେ ଭଲ୍ ପାଉଛେଁ ବୋଇଲେ, ସେଟା ପବ୍ଲିକ୍ ମାନେ, ଆମର୍ ଭାଇମାନେ, ଫ୍ୟାନ୍ ମାନେ, ସେଟା ଗୁଟେ ମନ୍ ଭିତରେ ଭାବି ଦେସନ୍। ଲେକିନ୍ ସେ ଜିନିଷ୍ କେବେ ନୁହେଁ। ଆମେ ଭାଇ ବହେନ୍ ରିଶ୍ତା ରହେ। ଆମର୍ ତ ଘରୁଆ ଲାଇଫ୍ ଅଲଗା, ସେ ଲାଇଫ୍ ଅଲଗା। ତ ତ ଏନ୍ତା ଗୀତ୍ ଗାଇବାର ଭିତରେ କି ଅର୍କେଷ୍ଟ୍ରା କରବାର ଭିତରେ ଏନ୍ତା କିଛି ଆପଣଙ୍କର ଜୀବନରେ କାଣା ସମସ୍ୟା ଦେଖା ଦେଇଛେ କି? ନାଇଁ, ନାଇଁ, କିଛି ନାଇଁ, କେବେ ନାଇଁ ଦେଖା ଦେଇ। ପରମ ବିନ୍ଦାସ ଚାଲିଛନ୍। ବିନ୍ଦାସ ପୁରା ଚାଲିଛେ। ମୁଇଁ ଭଲ୍ ପାଏସି ତ ମୋର୍ ବାଉରି ବୋଇଲେ ଜାନିଛନ୍, ବାଉରି ରେ ମୋର୍ ବାଉରି, ବାଉରିକେ ଭଲ୍ ପାଏସି। ସେ ବାଉରି ଆର୍ ବାଉରି ଗୀତ୍ ପଦେ ଟିକେ ଶୁନମା। ହଁ, ସେ ହିଁ ମୋର୍ ସବୁ କିଛି ହେ, ସବୁ କିଛି ମୁଲୁ ସେ ତକ୍ ଆର୍ ଅଲଗା କେହି କିଛି ନାଇଁ ମୋର୍। ଆଚ୍ଛା। ମୋର୍ ଲାଇଫରେ ଆର୍ କେହି ନାଇଁ। ଠିକ୍ ଅଛି। ବାଉରି ରେ ମୋର୍ ଏ ବାଉରି, ତୋର୍ ବିନା ଯିମି ମରି। ବାଉରି ରେ ମୋର୍ ଏ ବାଉରି, ତୋର୍ ବିନା ଯିମି ମରି। ହେ ତୁଇ ରାଗି ରୁଷି ଗଲେ ଧନ, ମୋର୍ ଛଟପଟ ହେସି ଜୀବନ। ତୋର୍ କୁଲେ ହେଉ ମୋର୍ ମରନ, ଏଇଟା ଲାଷ୍ଟ ଇଚ୍ଛା ରେ ମୋର୍ ଧନ। ମୋର୍ ଚାନ୍ଦ ରେ ମୋର୍ ସୁନ୍ଦିରି, ତୋର୍ ବିନା ଯିମି ମରି ଲୋ। କେଡ଼େ ସୁନ୍ଦର ଗୀତ ଦାଦା। ତ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କୁ ଫେନ୍ ଥରେ କହି ରଖମି ଯେ ଆମର ଯେନ୍ କାର୍ଯ୍ୟକ୍ରମ ଯେନ୍ ଦର୍ଶକ ବନ୍ଧୁମାନେ ବି ଦେଖୁଛନ୍, ସେମାନେ ତାଙ୍କର ନିଜର ମତାମତ ଆମର କମେଣ୍ଟ ବକ୍ସ ଜରିଆ ମାଧ୍ୟମରେ ନିଶ୍ଚିତ ଭାବରେ ଜଣାଉନ୍। ହଁ। ଆର୍ ଆଗାମୀ ଆମେ ଦିନରେ ଯଦି ଆମେ ଆପଣଙ୍କର କମେଣ୍ଟ ବକ୍ସକେ ଆମେ ନିହାତି ଆପଣଙ୍କୁ ଶୁଣାବାର ଲାଗି ଚେଷ୍ଟା କରମୁ। ଆପଣ ଏଡ଼େ ବଡ଼ ଷ୍ଟାର ହେଇଗଲେ ଯେ ଆପଣଙ୍କୁ ଯେନ ଦେଖିଲେ କହୁଥିବେ ଯେ ଉମା ଦାଦା ଆସଲେ। ହଁ। ତ ଝିଅମାନେ ବି ଦେଖିଲେ ଉମା ଦାଦା ଆସଲେ। ହଁ, ହଁ। ତ ଝିଅମାନେ ଆପଣଙ୍କୁ ନିହାତି ଭାବେ ଭଲ ପାଇବାର ପ୍ରପୋଜ ମାରିଥିବେ ଆପଣଙ୍କୁ। ଯେ ସେଟା ମାରଲେ ବି ଆମକୁ କାଁ ଫରକ ପଡୁଛି? ଏନ୍ତେ ବି ବହୁତ ଅଛନ୍, ପୁରା ଲକ୍ଷ ଲକ୍ଷ ଅଛନ୍। ହଁ। ଆପଣଙ୍କୁ ତ ପ୍ରପୋଜ ଆସିଥିବା ନା? ହଁ, ହଁ। ତ ଏନ୍ତା ପ୍ରେମ ଜାଲେ ଆପଣ କେବେ ପଡ଼ିଛନ୍ କି? ନାଇଁ ପରେ, ମୁଇଁ କହିଲି ପଡ଼ି ନାଇଁ କେବେ। ମୁଇଁ ତ ଖାଲି ମୋର୍ ଜଣେକେ ଭଲ ପାଇଲି ମୋର୍ ଲାଇଫରେ, ହେଟା ହଉଛେ ମୋର୍ କାହାକେ ଭଲ ପାଇଛନ୍ ଟିକେ ଦର୍ଶକ ବନ୍ଧୁମାନେ? ବାଉରି ପରେ। ବାଉରି, ଆଚ୍ଛା। ରୀନା ଲାଲ, ଯିଏ କି ମୋର୍ ବିହା ହେଇଛେ, ମୋର୍ ୱାଇଫ। ଆଚ୍ଛା, ସେଟା ସେ ହଉଛନ୍ ବାଉରି? ହଁ, ରୀନା ବାରିକ। ଆଚ୍ଛା, ବହୁତ ସୁନ୍ଦର, ବଢ଼ିଆ କଥା। ତ ଆଗକେ ଆର୍ କାଣା ଯୋଜନା ରହିଛି? ଆଗକେ ବମ୍ବେ ଇଆଡ଼େ ଚାଲିଛେ, ବହୁତଟା, ତିନି ଚାରିଟା ଗୀତ ହେବାର ଅଛେ। ଆଲକା ଜୀଙ୍କର ସହିତ ଏଇଟା ସରିଛେ। ଆଗକେ ଆହୁରି ବଡ଼ ବଡ଼ ଷ୍ଟାର ମାନଙ୍କର ସାଙ୍ଗେ ଗୀତ କରବାର ଅଛି। ତ ଆପଣ ସମ୍ବଲପୁରୀରେ ଗୀତ ଗାଇଲେ, ଓଡ଼ିଆ ଚଳଚ୍ଚିତ୍ରରେ ଗୀତ ଗାଇଲେ, ଆପଣ କେବେ ଭାବିଛନ୍ ଯେ ମୁଇଁ ଜଣେ ହିନ୍ଦୀ ସିନେମା ମାନକେ ବି ଯଦି ଗୀତ ଗାଇ ପାରମି ବୋଲିକିରି? ହଁ, ଭାବିଛେଁ। ତ ହେନ୍ତା କାଣା ଏମ୍ ଅଛେ ଆଗକେ? ହଁ, ପକ୍କା, ସେ ହିନ୍ଦୀ ଦୁନିଆକେ ଢୁକବାର ଆମର ପୁରା ଏମ୍ ଅଛେ। ଯେନ୍ତା ହେଲେ ଯିମା, ପୁରା ଗୋଟେ ବଡ଼ ସପନା, ଜିନ୍ଦଗିର ସବୁଥିରୁ ବଡ଼ ସପନା। ତ ଆଗକେ ଆର୍ କାଣା ନୂଆ ଗୀତ କାଣା ବାହାରିବାର ଅଛେ କେଁ? ନୂଆ ଆଜି ଗୁଟେ ବାହାରିଛେ, ପାଗଲ ବନେଇଦେଲୁ। ଆଉ 5-6 ଦିନ ପରେ ବାହାରବା दौलत की खातिर मुझको ठुकरा दिया। ତ ନୂଆ ଗୀତ ଭିତରୁ ପଦେ ରଚେ ହେଇ ପାରବା କି କାଣା? ତାପରେ ଫେର୍ ବାହାରବା इश्क वाली बारिश में, ଆଲକା ଜୀ ଯେନ୍ଟା ଗାଇଛନ୍ ମୋର୍ ସାଙ୍ଗେ। ତ ସେ ନୂଆ ଗୀତ ଭିତରୁ ପଦେ ଗୁନଗୁନାଲେ ଭଲ୍ ହେତା ଦାଦା। ଆଚ୍ଛା। ବେବଫା ତୁଇ ମତେ ପାଗଲ ବନେଇ ଦେଲୁ, ଓ, ପହଲା ଦିଲକେ ହସି ପାଲୁ, ଫେର୍ ଜୀବନ ଜଲେଇ ଦେଲୁ। ପହଲା ଦିଲକେ ହସି ପାଲୁ, ଫେର୍ ଜୀବନ ଜଲେଇ ଦେଲୁ। ବେବଫା ତୁଇ ମତେ ପାଗଲ ବନେଇ ଦେଲୁ। ବେବଫା ତୁଇ ମତେ ପାଗଲ ବନେଇ ଦେଲୁ। ଏଇଟା ଗୁଟେ ବାହାରବା। ତାପରେ है दौलत की खातिर मुझको ठुकरा दिया, ଏଇଟା ବି ବାହାରବା। ତ ରିଲିଜ ନି ହେବାର ଆଗରୁ ତ ଗୀତ ଗାଇ ନାଇଁ ଗାଇ, ହଁ, ହେଥିର୍ ଲାଗି ପରେ। ତ ତାର ବି ଆର୍ ବି ଗୁଟେ କଥା ଅଛେ, ଆପଣଙ୍କର ସୁଇଟ୍ ହାର୍ଟ। ସୁଇଟ୍ ହାର୍ଟ ଯେନ୍ ବୋଲସନ୍। ହଁ, ହଁ। ସୁଇଟ୍ ହାର୍ଟ ଗୀତ କାହେଁ ଲାଗି ଗାଇବାର୍ ଲାଗି ପସନ୍ଦ କରସନ୍, ଇ ଟାଇପର ଗୀତ ମାନେ ଖାଲି? ମତେ ରୋମାଣ୍ଟିକ ଗୀତ ହିଁ ଭଲ୍ ଲାଗ୍ସି। ଆଗରୁ କୁମାର ସାନୁ, ଉଦିତ ନାରାୟଣ, ଏ ସବୁ ଗାନା ଶୁନିକରି ମୁଇଁ ଛୁଆ ବେଲୁ ଶୁନିକରି ମତେ ରୋମାଣ୍ଟିକ ଗୀତ ହିଁ ଭଲ୍ ଲାଗ୍ସି। ତାପରେ ଆର୍ ଗୁଟେ, ଆର୍ ବି ଗୀତ ଆପଣଙ୍କର ରହିଛେ କି ଫୋକ୍ ଗୀତ ମାନେ ରହିଛେ। ହଁ। ତାଳ ରସ ଜଡ଼। ଆର୍ କାଁ କାଁ ଗୀତ ମାନେ ଆପଣଙ୍କର ବହୁତ ରହିଛେ। ହଁ, ହଁ, ହଁ। ସେ ତାଳ ରସ ଜଡ଼ ଏନ୍ତା ଫୋକ୍ ଗୀତ ଗାଇବାର୍ ଲାଗି କେନ୍ତା ପସନ୍ଦ କଲେ ଆପଣ? ସେଟା, ସବୁ ଗୀତ ଗାଇବାର୍ କଥା, ରୋମାଣ୍ଟିକ ଗୀତ ଗାଇବାର୍ କଥା। ରୋମାଣ୍ଟିକ ଭିତରେ ଗୁଟେ କ୍ୟାରିୟରରେ, ନିଜର କ୍ୟାରିୟରରେ ତାଲ ରସ ଜଡ଼ ଗୁଟେ ଫୋକ୍ ଗୀତ, ଫୋକ୍ ଆର୍ ୱେଷ୍ଟର୍ଣ୍ଣକେ କମ୍ପୋଜିସନ୍ ମାନେ ଫ୍ୟୁଜନ୍ କରି କରି ଆମେ କରିଥିଲୁ ଏଟା। ଇଚ୍ଛା ହେଲା ଏଟା ଗୁଟେ କରିଦେବୁ ଏନ୍ତା ବୋଲି। ବହୁତ ବଢ଼ିଆ ଲାଗଲା ଯେ ଆପଣଙ୍କୁ କେନ୍ ଗୀତ ବେଶୀ ଭଲ୍ ଲାଗିଛେ ଗୀତ ଗାଇବାର ଭିତରେ? ଗୀତ ଗାଇବାର ଭିତରେ ଆସୁନା ଘରୁ ବାହାରିଆ, ଆଉ ଗୀତ ଗାଉଛେ ମୁଇଁ ତୋର୍ ଲାଗି, ମୋର୍ ବାଉରି, ଗୀତ ଗାଉଛେ ମୁଇଁ ତୋର୍ ଲାଗି। ଗୀତ ଗାଉଛେ ମୁଇଁ ତୋର୍ ଲାଗି ରେ ବାଉରି, ସେ ଗୀତ ପଦେ ଦାଦା। ଗୀତ ଗାଉଛେ ମୁଇଁ ତୋର୍ ଲାଗି ରେ ବାଉରି। ତୋର୍ ଲାଗି, ତୋର୍ ଲାଗି, ଆଜ୍। କରେଇଥିଲା, କିଏ ଜହର ଦେଇଥିଲା, କିଏ ସିନ୍ଦୁର ଖୁଏଇଥିଲା, କିଏ ଗାଇ ନାଇଁ ପାରୁ ବୋଲି ପୂଜା କରେଇଥିଲା। ନୂଆ ଜୀବନ ପାଇଛେ ତୋର ଲାଗି ରେ ବାଉରି, ତୋର ଲାଗି, ତୋର ଲାଗି। ବହୁତ ହରବରେ ଆମେ କାର୍ଯ୍ୟକ୍ରମ କରୁଛୁ। ହଁ, ହଁ। ଏନ୍ତା ଭିଡ଼େ ଆମେ ଆପଣଙ୍କୁ ପାଇଛୁ ଯେ ଆମେ ସପନ ବି ଭାବି ନି ଥାଇ ଯେ ଆଜି ଉମା ଭଳିଆ ଗୋଟେ ଷ୍ଟାର, ଯେନ୍ଟା କି ଖାଲି ପଶ୍ଚିମ ଓଡ଼ିଶା ନାଇଁ, ସେ ଓଡ଼ିଶା ବହୁତ ଧନ୍ୟବାଦ, ବହୁତ ସାରା ଇଣ୍ଡିଆକେ ବି ଯାଇକରି ନାଁ କମେଇ ସାରିଲେନ। ହଁ, ହଁ। ବୋଇଲେ ଏନ୍ତା କଳାକାରକେ ଆମେ ଆଜି ଯଦି ଅର୍ଗସ୍ ରେଡିଓ ସବୁବେଲେ ବିନ୍ଦାସ କାର୍ଯ୍ୟକ୍ରମରେ ପାଇକରି ଆମେ ନିଜେ ବହୁତ ଧନ୍ୟ ମନେ। Thank you, thank you, sir. ତ ଦର୍ଶକ ବନ୍ଧୁ ମାନଙ୍କର ଲାଗି କାଣା କହେବେ? ଜିନ୍ଦଗିର ତାର ମାନେ ଯେତେ ଦିନ ବଞ୍ଚିଥିମା, ଆପଣମାନଙ୍କୁ ଭଲ ପାଉଥିମା, ଏନ୍ତା ଗୀତ ଶୁଣଉଥିମା, ଆଉ ଆପଣଙ୍କର ମାନଙ୍କର ପ୍ୟାରକେ ଅପେକ୍ଷା କରିଥିମା, ଆଉ ଆପଣମାନେ ବହୁତ ସାରା ପ୍ୟାର ଦଉନ୍, ଆର୍ ଯେତେ ଦିନ ଯା ପ୍ୟାର କରିଥିବେ, ଆପଣମାନଙ୍କର ଉମାକାନ୍ତ ବାରିକ ହେତେ ଦିନ ଯା ଜିନ୍ଦା ଥିବା, ଆର୍ ଦୁନିଆରେ ନାଁ କମଉଥିବା, ଆଉ ହସି ଖୁସିରେ ରହୁଥିବା। ତ ଦାଦା, ଆର୍ ଗୁଟେ ଗୀତ ଆପଣଙ୍କର ଶୁଣବାର୍ ଲାଗି ଦର୍ଶକ ବନ୍ଧୁମାନେ ମତେ ବହୁତ ସାରା କମେଣ୍ଟ ବକ୍ସ ମାଧ୍ୟମରେ ଜଣେଇଛନ୍, ସେଟା ହଉଛି ସୁଇଟ୍ ହାର୍ଟ ଗୀତ। ମୁଇଁ କହି ଆସୁଛେଁ ମୂଲରୁ ସୁଇଟ୍ ହାର୍ଟ, ହେଲେ ମୋର୍ ବି ମନେ ନି ପଡୁଛେ ସେ ସୁଇଟ୍ ହାର୍ଟ ଗୀତ ବୋଲେ କରବାର୍ ଲାଗି। ଟିକେ ସେ ସୁଇଟ୍ ହାର୍ଟ ଗୀତ ପଦେ ରଚେ ହେଲେ ଭଲ୍ ହେତା। ପ୍ରେମ, ପ୍ରେମ, ପ୍ରେମ ଦିବାନା, ମୁଇଁ ତୋହର ପ୍ରେମ ଦିବାନା। ଦିଲ୍, ଦିଲ୍, ପାଗଲ ଦିଲ୍ ମୋର୍ ମାନେ ନା ତୋର୍ ବିନା। I miss you ରେ ସୁଇଟହାର୍ଟ। ତୋତେ କେତନି କେତେ ଭଲ୍ ପାଉଛେ। ବହୁତ ବଢ଼ିଆ। କାହାକେ ଭଲ୍ ପାଇଛନ୍? ଏଇଟା ତ ବାଉରି। ତ ଏଛେନ୍ ଅର୍କେଷ୍ଟ୍ରା ଜମାନାରେ ତ ପଶ୍ଚିମ ଓଡ଼ିଶା ବହୁତ କଳାକାର ମାନେ ଅଛନ୍, ତ ଯେନ୍ ମାନେ ରହୁଛନ୍ କି ଶାନ୍ତନୁ ଗୁଟେ, ରୁକୁ ଗୁଟେ, ଏଛେନ୍ ନୂଆ ନୂଆଟା ପଳେଇ ଆସିଲେନ ଯଶୋବନ୍ତ ସାଗର, ତ ମଣ୍ଟୁ ଛୁରିଆ, ଇମାନେ ସମସ୍ତେ ଗୁଟେ ଗୁଟେ ଅର୍କେଷ୍ଟ୍ରା ଗ୍ରୁପ୍ କରିଛନ୍। ଇ କଳାକାର ମାନଙ୍କର ସାଙ୍ଗେ ଆପଣଙ୍କର କେନ୍ତା ସମ୍ପର୍କ? ସବକର୍ ସାଙ୍ଗେ ବଢ଼ିଆ ଅଛେ। ବହୁତ ବଢ଼ିଆ, ଭାଇ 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 ଲେଖେ ଅଛୁଁ। ଯେ ଭେଟଲେ ଭଲ୍ କଥା ଲାଗ୍ସୁଁ, ବଢ଼ିଆ ଗାନା ବାଜନା କଲେ ଷ୍ଟେଜରେ ବି ବଢ଼ିଆ ସମ୍ପର୍କ ନାଇଁ, କହେବାର ମାନେ କାଣା କି ଦାଦା, ସେ ତାର୍ ସାଙ୍ଗେ ସେ ଝଗଡ଼ା ଲାଗିଛେ ନାଇଁ? ନାଇଁ, ହେଟା ସେ ତାର୍ ସାଙ୍ଗେ ପବ୍ଲିକ ମାନଙ୍କର। ମୁଡ଼ିଆ ମାରଲା, ଏନ୍ତା ଯେନ୍ କଥା ମାନେ ହେଟା ପବ୍ଲିକ ମାନଙ୍କର ଏଇଟା ହେ। ବାକି ଆମେ ସବେ ମିଶିକି ଅଛୁଁ, ବଢ଼ିଆ ଅଛୁଁ। ତ ଇ ଅର୍କେଷ୍ଟ୍ରା ଦାଦା, ସବେ ଯେନ୍ ଗୁଟେ ଗୁଟେ ପାର୍ଟି ଯେନ୍ କଲେ, ସବେ ଗୁଟେ ନେ ମିଶିକି କଲେ କେନ୍ତା ଲାଗତା? ସବେ ଗୁଟେ ନେ ତ ମିଶିଗଲେ ନାଇଁ ହୁଏ, ହେନ୍ତା ନାଇଁ ହୁଏ। ଅର୍କେଷ୍ଟ୍ରା ସବୁ ଗୁଟେ ନେ ମିଶିକରି ନାଇଁ ହୁଏ। ହେତ୍କି ବଡ଼ ବଜେଟ୍ର ପ୍ରୋଗ୍ରାମ କେହି କରି ନାଇଁ ପାରନ୍। ଆଚ୍ଛା। ସେଥିର୍ଲାଗି ସମସ୍ତେ ଅଲଗା ଅଲଗା କରବାର୍ ଲାଗି ବାଧ୍ୟ ହଉଛନ୍, ନାଇଁ କି? ତ ଆମର୍ କାର୍ଯ୍ୟକ୍ରମ ବି ତ ସରାମା। ହଁ, ସରଲା। ତ ତାର୍ ଭିତରେ ଆର୍ ପଦେ ଲାଷ୍ଟ ଏଣ୍ଡିଂ ଟାଇମ୍ରେ ଗୁଟେ ପଦେ ରଚେ ଗୀତ ଟିକେ, କେନ୍ଟା ଆପଣଙ୍କର ଦିଲ୍କେ ଯେନ୍ ଗୀତ ପାଇଛେ, ଟିକେ ହେଲେ ଭଲ୍ ହେତା। ମୋର୍ ଅରିଜିନାଲ୍ ତାର୍ ମାନେ ମୁଇଁ ଭଲ୍ ପାଏସି ବେଲେ ମୋର୍ ଫ୍ୟାନ୍ ମାନଙ୍କୁ, ମୋର୍ ଯେତେ ଗୀତର ଲଭର୍ସ ମାନେ ଅଛନ୍, ଯେନ୍ମାନେ ଭଲ୍ ପାଏସନ୍ ମୋର୍ ଗୀତକେ, ମତେ ପ୍ରେମ୍ କରସନ୍, ଆଉ ଯେତେ ଭାଇମାନେ, ଆଉ ସେମାନଙ୍କର୍ ଲାଗି ମୁଇଁ ଏଇଟା ଲାଷ୍ଟ କହୁଛେଁ, ଡେଡିକେଟ୍ କରୁଛେଁ ଯେ ମୋର୍ ଫ୍ୟାନ୍ ମାନଙ୍କୁ। ଗୀତ ଗାଉଛେଁ ମୁଇଁ ତୁମର୍ ଲାଗି ରେ ଭାଇ, ତୁମର୍ ଲାଗି, ତୁମର୍ ଲାଗି। କିଏ ଜହର ପିଏଇଥିଲା, କିଏ ପଏଜନ ଦେଇଥିଲା, କିଏ ଗାଇ ନାଇଁ ପାରୁ ବୋଲି ପୂଜା କରେଇଥିଲା। ନୂଆ ଜୀବନ ପାଇଛେଁ ତୁମର୍ ଲାଗି ରେ ଭାଇ, ତୁମର୍ ଲାଗି, ତୁମର୍ ଲାଗି। ଦର୍ଶକ ବନ୍ଧୁ, ଆମେ ଆଜି ଜଣେ ଏନ୍ତା କଳାକାରକେ ମାନ୍ତା କୁନୁଆ ଭାବେ ପାଇଥିନୁ, ସେ ହଉଛନ୍ ପଶ୍ଚିମ ଓଡ଼ିଶାର ଜଣାଶୁନା କଳାକାର ଯିଏ କି ଉମା ବାବୁ। ଆର୍ ତାକର୍ ସାଙ୍ଗେ ଆଜି ମିଶିକିରି ଆମକୁ ବହୁତ ବଢ଼ିଆ ଲାଗଲା। ଆରୁ ଆମେ କେଭେ ନାଇଁ ଭାବିଥାଇ ଯେ ଅର୍ଗସ୍ ରେଡ଼ିଓ ସବୁବେଲେ ବିନ୍ଦାସ କାର୍ଯ୍ୟକ୍ରମର ଗୁଟେ ଟିମ୍ ଆସିକିରି ଉମା ବାବୁଙ୍କ ପାଖେ ପହଞ୍ଚି ପାରମୁ, ଆର୍ ପହଞ୍ଚି କରି ଆମକେ ବହୁତ ଗର୍ବ ମନେ କରୁଛୁଁ। ଆରୁ ଯଦି ଫେନ୍ ଯଦି ସମୟ ମିଲବା, ଯଦି ଭଗବାନଙ୍କର ଆଶୀର୍ବାଦ ଅଛେ, ତ ଦର୍ଶକମାନଙ୍କର ଆଶୀର୍ବାଦ ଅଛେ, ଆସିକିରି ଫେନ୍ ଥରେ ଉମା ବାବୁର ସାଙ୍ଗେ ଆମେ ପକ୍କା ହେମା, ହଁ, ହଁ। କଥାବାର୍ତ୍ତା ଲାଗିକିରି ସୁଖ ଦୁଃଖର ଫେର୍ ସୁଖର ଦୁଃଖର ହେମା, ଅଲଗା କଥା ଲାଗମା। ତ, ଠିକ୍ କଥା। ଆରୁ ଆପଣମାନେ ଆମର୍ କାର୍ଯ୍ୟକ୍ରମକେ କେଭେ ଦେଖବାକେ ନାଇଁ ଭୁଲବେ, ଆର୍ ଆମର୍ କାର୍ଯ୍ୟକ୍ରମକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଏବଂ ସେୟାର କରବେ। ଜୁହାର।